ହ୍ୟାଲୋ, ଆଜ୍ଞାମାନେ ଦେଖିପାରୁଥିବେ, ଏଟା ହଉଛେ ଗୁନ୍ଦଲିଆକେ ଯିବାର ରାସ୍ତା, ଯେନ୍ଟା କି ଏପଟେ ଅଛେ ଏଟା ଲୁମୁରଜେନା, ଯେନ୍ଟା କି ବାଉଁଶନୀ ଆଡୁ ଆସବେ ଏପଟେ। ବାଉଁଶନୀ ଗୁନ୍ଦଲିଆ ରୋଡ ଏଟା ମେନ୍ ରାସ୍ତା। ମେନ୍ ରାସ୍ତାରେ ଏଟା ଗଲା ବେଲକେ ଏ ଜାଗାରେ ଏନ୍ତା ଗୁଟେ ଘଟଣାରେ ଘଟିଛେ, ସମସ୍ତଙ୍କୁ ଦେଖାବାର୍ ଲାଗି ଟିକେ ଚାହୁଁଛେଁ। ଇ ରାସ୍ତା ଦେଇ ବହୁତ ଲୋକ୍ ଯିବା ଆସବାର୍ କରସନ୍, ଯେନ୍ଟା କି ପାଖାପାଖି ଶହ ଶହ ଲୋକ୍ ଯିବା ଆସବାର୍ କରସନ୍। ଏଟା ମେନ୍ ରୋଡ, ଯେନ୍ଟା କି ଗୁନ୍ଦଲିଆ, ବାଉଁଶନୀ ଗୁନ୍ଦଲିଆର ମେନ୍ ରୋଡ। ମେନ୍ ରୋଡ ରାସ୍ତାରେ ଏଟା ଏନ୍ତା ହେଇଛେ। ଏଟା ହଉଛେ କେନାଲଟା। କେନାଲ କାମ ହେଇଯାଇଛେ, ବାକିରେ ଏଟା ଏନ୍ତା କରି ଭୁସଲି ଯାଇଛେ। କେନାଲ କାମ କଲା ଲୋକ୍ କରିକିରି ପଲେଇ ଯାଇଛେ, ବାକିରେ ଏଇନା ଏନ୍ତା ଅସୁବିଧା ହେବାର୍ ଦେଖବାର୍କେ ମିଲିଛେ, ଯେନ୍ଟା କି ନୂଆ ଲୋକଟେ ଆସ୍ବା ବେଲେ ପଡ଼ି ଯାଇପାରେ, ପଡ଼ିଗଲା ବେଲେ ଡାଇରେକ୍ଟ ପୁରା ତଲେ ପଡ଼ିଯିବା। ପୁରା ଏନ୍ତା ହେଇଛେ ତଲୁ। ଇ ରାସ୍ତା ଦେଇକିରି ବହୁତ ସାରା ଲୋକ୍ ଯିବା ଆସବାର୍ କରସନ୍, ଯେନ୍ଟା କି ବଡ଼ ବଡ଼ ଆଜ୍ଞା ମାନେ ବି ଯାଏସନ୍, ସରପଞ୍ଚ ଆଜ୍ଞା ମାନେ। ଆଗକେ ବହୁତଟେ ଗାଁ ମାନେ ଅଛେ, ଆଉ ଦୁଇ ତିନିଟା ପଞ୍ଚାୟତ ଅଛେ, ଯେନ୍ଟା କି ଗୁନ୍ଦଲିଆ ପଞ୍ଚାୟତ ଅଛେ, ଖଜୁରୀପଡ଼ା ଆଉ ଶଗଡ଼ା ପଞ୍ଚାୟତ ଲୋକମାନେ ଏଇଟା ସବୁ ଏପଟେ ଯିବା ଆସବାର୍ କରସନ୍। ଏଇଟା ହଉଛେ ମେନ୍ ରାସ୍ତା, ଆଉ ମେନ୍ ରାସ୍ତାରେ ଆସ୍ଲା ବେଲକେ ଏନ୍ତା ଗୁଟେ ଏଇଟା କରାହେଇଛେ। ଆଜ୍ଞା ମାନେ ଦେଖୁନ୍, କେହି ପଡ଼ି ନାଇଁ ଯିବା ବୋଲି ରାସ୍ତାରେ ପୁରା ଏଇଟା ଲୋକମାନେ ଏନ୍ତା ବାନ୍ଧି ଦେଇଛନ୍, ଯେନ୍ଟା କି ପୁରା ଯିଏ ତଲକେ ପଡ଼ିଯିବା, ପୁରା ଯାଇକିରି ତଲେ ଡାଇରେକ୍ଟ କେନାଲରେ ପଡ଼ବା। ଇ ରାସ୍ତାରେ ବହୁତ ଜଣ ଆସୁଛନ୍, ଲେକିନ୍ ଏ ରାସ୍ତାକେ କେହି ଧ୍ୟାନ ନାଇଁ ଦେବାର୍। ବହୁତ ଆଜ୍ଞା ମାନେ ଆସୁଛନ୍ ବହୁତ। ଇ ରାସ୍ତାଟା ଏନ୍ତା ପଡ଼ି ରହିଛେ, ଯେନ୍ଟା କି ଏଇଟା ହଉଛେ, ଇଆଡ଼େ ଯିବାର ହଉଛେ ଲୁମୁରଜୁନା, ଆଉ ଇଆଡ଼େ ଗଲେ ଇଆଡ଼ୁ ରାସ୍ତା ହଉଛେ ଏଇଟା ସାଲିପଡ଼ାର ମେନ୍ ରାସ୍ତା। ଇ ରାସ୍ତାରେ ଆସ୍ଲା ବେଲେ ଏଇ ଜାଗାରେ ଏନ୍ତା ଗୁଟେ ହେଇଯାଇଛି ଘଟଣା। ଆଉ ଯେନ୍ ଇ କେନାଲଟା ଆସିଛେ, ଇ କେନାଲଟା ପୁରା ଡାଇରେକ୍ଟ ଶଗଡ଼ାରୁ ଆସିଛେ। ଶଗଡ଼ା ଡ୍ୟାମ୍ରୁ ଆସିକିରି ଏଇଟା ସିଧା ଡାଇରେକ୍ଟ ଏଇଟା ଯାଇଛେ, ପୁରା ଗୁଛାପଡ଼ା ଆଡ଼େ ଯାଇଛେ। କେନାଲ ବାଲା କେନାଲ କାମ କରିକିରି ପଲେଇ ଯାଇଛେ, ବାକିରେ ଏଇ ଜାଗାରେ ଏନ୍ତା ଗୁଟେ ହେଇଯାଇଛେ, ଯେନ୍ଟା କି ଏଇଟା ବହୁତ ଦିନ ହେଇଗଲାନ, ପାଖାପାଖି ମାସେ 1.5 ମାସ ଉପରେ ହେଇଗଲାନ। କେନାଲ ସାଇଡ୍ରୁ ପୁରା ଏନ୍ତା ଧସକି ଯାଇଛେ ରାସ୍ତା। ଯଦି କେନ୍ ଲୋକଟେ, ନୂଆ ଲୋକଟେ ଯଦି ଆସୁଛେ ବୋଇଲେ ଆରାମ ପୁରା ସେ ପଡ଼ି ବି ଯାଇପାରେ, ପଡ଼ିଯିବାର ପୁରା ଦୁର୍ଘଟଣାର ସମ୍ଭାବନା ଅଛେ। ଯେ ବି ଆସୁଛନ୍, ଟିକେ ଭଲସେ ଦେଖି ଚାହିଁକିରି ଆସବେ ଏଇ ରାସ୍ତାରେ। ଆର୍ ହଉଛେ ଯେତେ ପାରୁଛନ୍ ଏ ଭିଡ଼ିଓକେ ସେୟାର କରିଦେବେ, ଯେନ୍ତାକି ସରକାରୀ ବାବୁମାନେ ଦେଖିବେ ଆଉ ଏ ରାସ୍ତାର କାମ ଲାଗି ଆଗକେ ଭଲ୍ ହେବା କେନ୍ତି ସେ ଚିନ୍ତା କରବେ ବୋଲି ଆମର ଆଶା। ଇ ଜାଗାଟା ହଉଛେ ଯେନ୍ଟାକି ବୌଦ୍ଧ ଜିଲ୍ଲା, ବୌଦ୍ଧ ବ୍ଲକର ବାଉଁଶନୀ ରୋଡରୁ ଗୁନ୍ଦଲିଆ, ବାଉଁଶନୀ ଗୁନ୍ଦଲିଆ ମେନ୍ ରୋଡ। ମେନ୍ ରୋଡରେ ରାସ୍ତାରେ ଆସ୍ଲା ବେଲକେ ଲୁମୁରଜନାର ଆଗକେ ଟିକେ ଆଉ ଆଗକେ ଗଲା ବେଲକେ ଗୁଟେ ସାଲେପଡ଼ା ପଡ଼ବା, ଯେନ୍ତାକି ଏଇଟା ହଉଛେ ସାଲେପଡ଼ା ପଞ୍ଚାୟତ ହେଇଯିବା ଏପଟକେ। ଇଆଡ଼େ ସାଲେପଡ଼ା ପଞ୍ଚାୟତ ନାଇଁ ତ, ଇ ଗୁନ୍ଦଲିଆ ପଞ୍ଚାୟତ ହେବା। ଆଉ ଇ ପଛକେ ଆସ୍ଲେ ଯେନ୍ଟାକି ଗୁଛାପଡ଼ା ପଞ୍ଚାୟତରେ ଯାଉଛେ। ଏଇଟା ସେ ମଝାମଝି ଅଛେ ଏଇ ଜାଗାଟା।